ଭେନେରେବଲ୍ ଫୁରୁକାୱା, ଆଉ ଆମର ଯେତେ ଜାପାନିଜ୍ ଗେଷ୍ଟ ଅଛନ୍ତି, ତାଙ୍କେ ପ୍ରଥମେ ମୁଇଁ ପ୍ରଣାମ ଜଣାଉଛେ, ତାଙ୍କୁ ସ୍ୱାଗତ ଜଣାଉଛେ। ଆଉ ଉପସ୍ଥିତ ସଦ୍ଧମ୍ମ ପାଠଶାଳାର ଛାତ୍ରଛାତ୍ରୀ ବୃନ୍ଦ ତଥା କଳିଙ୍ଗ ବୌଦ୍ଧ ମହାସଂଘ ଟ୍ରଷ୍ଟର ସମସ୍ତ କାର୍ଯ୍ୟକର୍ତ୍ତାମାନଙ୍କୁ କି ନିଜର ପେଟ୍‌କେ ପୁଷବାର ଲାଗି ଶିକ୍ଷା ବ୍ୟବସ୍ଥା ସ୍କୁଲ ମାନଙ୍କରେ ଦିଆଯାଉଛି, କିନ୍ତୁ ସଦ୍ଧମ୍ମ ପାଠଶାଳାରେ ଆସିକରି ମୁଇଁ ଇନେ ଅନୁଭବ କରୁଛେଁ କି ଇନେ ଗୁଟେ ମଣିଷ ବନାବାର ଶିକ୍ଷା ଦିଆଯାଉଛି। ଇନେ ଗୁଟେ ଛୁଆକେ କେନ୍ତା ହିସାବେ ସେ ଗୁଟେ ତାର୍ ଭିତରେ ତାର୍ ଯେନ୍ ପୋଟେନ୍ସିଆଲିଟିଜ୍ ଅଛେ, ସେ ପୋଟେନ୍ସିଆଲିଟିଜ୍‌କେ କେନ୍ତା କରି ଉପରକେ ଆଣି ପାରବା, ସେଥିର୍ ଉପରେ ତାକେ ଶିକ୍ଷା ଦିଆଯାଉଛି। ତ ମୁଇଁ ଇନେ ବସିକରି ଦେଖୁଥିଲି ପଛଆଡୁ କି ଇନେ ଆମର୍ ଭାଇମାନେ ଆସିକରି, ଛୋଟ ଛୋଟ ଭାଇମାନେ ଭଉଣୀମାନେ ଆସିକରି ତାକର୍ ପ୍ରେଜେଣ୍ଟେସନ୍ ଦଉଥିଲେ। ଆଉ ସେ ପ୍ରେଜେଣ୍ଟେସନ୍‌ରେ ମୁଇଁ ତାଙ୍କର୍ ଯେନ୍ ସ୍କିଲ୍ ଅଛେ, ସେ ସ୍କିଲ୍‌କେ ମୁଇଁ ଦେଖି ପାରୁଥିଲି କି ସେମାନେ ଆଗକେ ଯାଇକରି କାଣା ବନି ପାରବେ, ସେମାନେ ତାଙ୍କର୍ ଫ୍ୟୁଚର୍‌ରେ କାଣା ହେବେ, ସେଟାକେ ମୁଇଁ ଅନୁଭବ କରି ପାରୁଥିଲି। କାଏଁଥିର୍ ଲାଗି ମୁଇଁ ଯେତେବେଲେ ମୋର୍ ବଚପନକେ ଦେଖୁଛେଁ କି ମୋର୍ ଛୁଆ ଦିନର୍ କଥାକେ ମୁଇଁ ଦେଖୁଛେଁ, ତ ମୁଇଁ ଆସିକରି କହଲା ବେଲେ ମୁଇଁ ଥରୁଥିଲି, କିମ୍ବା ସେ ପ୍ରକାର ସୁବିଧା ମତେ ନେଇ ମିଲୁଥାଏ କି ମୁଇଁ ଆସିକରି ଆଗକେ ଯେନ୍ ନୈତିକତା ଅଛେ କିମ୍ବା ଯେନ୍ ଭଲ୍ ଗୁଣ ଅଛେ କିମ୍ବା କୌଣସି ଜିନିଷ ଉପରେ ବି କହବାର୍ ମତେ ସୁଯୋଗ ନେଇ ମିଲୁଥାଇ। କିନ୍ତୁ ଆଜି ଆମର୍ ଉଜାଲାରେ ପ୍ରକାଶରେ ଜନମ ହେସନ୍, କିନ୍ତୁ ତାଙ୍କର୍ ଗତିଟା ଅନ୍ଧକାର ଆଡ଼େ ପଲେଇ ଯାଏସି। ସେମାନେ କାଣା ଠିକ୍ ଅଛେ, କାଣା ଭୁଲ୍ ଅଛେ ଜାଣି ନେଇ କରି ସେମାନେ ପଲେଇ ଯାଏସନ୍ ଅନ୍ଧକାର ଭିତରକେ, ଯଦିଓ ପ୍ରକାଶ ଭିତରେ ବି ଜନମ ହେଇଥିସନ୍। ଆଉ କିଛି ଲୋକ୍ ଏନ୍ତା ଅଛନ୍, ଯେନ୍‌ମାନେ କି ପ୍ରକାଶରେ ହିଁ ଜନମ ନେବେ, ଭଲ୍ ପରିବାରରେ ଜନମ ନେବେ, ତାଙ୍କର୍ ପାଖେ କୌଣସି ପ୍ରକାର ଅସୁବିଧା ନାଇଁ ଥା, ଆଉ ସେହି ପ୍ରକାଶରେ ସେମାନେ ଆଗକେ ବଢ଼ସନ୍। ଆଉ କିଛି ଲୋକ୍ ଅନ୍ଧକାରରେ ଜନମ ହେସନ୍, କିନ୍ତୁ ପ୍ରକାଶ ଆଡ଼େ ତାଙ୍କର୍ ଗତି ସବୁବେଲେ ଚାଲୁଥିସି। ତ ଆମେ ଯଦି ଦେଖମା ଆମର୍ ସମାଜକେ, ଇ ଯଦି ମଣିଷ ସମାଜକେ ଦେଖମା, ବଲେ ଆଜିର୍ ପରିସ୍ଥିତିରେ ଆମେ ଦେଖିପାରୁଛୁ କି 500 ଟଙ୍କା ଆର୍ 1000 ଟଙ୍କିଆ ନୋଟ୍‌କେ ନେଇକରି ଆମର୍ ସ୍ଥିତି କାଣା ଅଛେ। କିଛି ଲୋକ୍ ପଇସା ନାଇଁ ପାଇ ପାରୁଥିବେ କି କାଣା, ଇନେ ପ୍ରୋବ୍ଲେମ୍ ଏଇଟା ବି ହେଇଥିବା ଯେ କି ପ୍ରୋଗ୍ରାମକେ ଅର୍ଗାନାଇଜ କଲା ବେଲେ କେନ୍ତା କରି ପଇସା ଆନମା ବୋଲି, ଏଇଟା ବି ହେଇପାରିଥିବା। ମୁଇଁ ଏଇଟା ଅନୁଭବ କରୁଛେଁ କି କେନ୍ତା ପରିସ୍ଥିତିରେ ଏ ପ୍ରୋଗ୍ରାମଟାକେ ଅର୍ଗାନାଇଜ କରାଯାଇ ପାରୁଛେ। ତ ଏ ପ୍ରକାର ପରିସ୍ଥିତିରେ ଆମେ ଦେଖୁଛୁଁ କି ଗୁଟେ ଅନ୍ଧକାର ଭଳିଆ ସାମାଜିକ ବ୍ୟବସ୍ଥାକେ ନିର୍ମାଣ କରାଯାଉଛି। ଗୁଟେ ସମାଜ ବ୍ୟବସ୍ଥାକେ କରପସନରୁ ବାହାର କରି କରି, କରପସନ ହଟିଯିବା, କାଲାଧନ ଆସବା ବୋଲି କରି ଯେନ୍ ସର୍ବସାମାନ୍ୟ ବ୍ୟକ୍ତି ଅଛନ୍, ସେମାନକେ ଏନ୍ତା ପରିସ୍ଥିତିରେ ରଖାଯାଉଛି ଯେ ସେମାନେ କି ଗୁଟେ 1000 ଟଙ୍କା, 2000 ଟଙ୍କା ଲାଗି ସେମାନେ ଲାଇନ୍ ଲାଗୁଛନ୍, ଲାଇନ୍ ଲାଗଲା ପରେ ତାଙ୍କର ଦିନ ଦିନ ସେନା ବର୍ବାଦ କରି ଦଉଛନ୍। ସେ କଲାଧନ ଆସବା କି ନାଇଁ ଆସବା, ସେଟା ପରର କଥା। ଏଇଟା ଗୁଟେ ଡିବେଟ୍‌ର କଥା ଏ ଭାରତବର୍ଷ ଭିତରେ। ତ ଆମେ ଦେଖୁଁ କି ଗୁଟେ ଅନ୍ଧକାର ସାମାଜିକ ବ୍ୟବସ୍ଥା ଭିତରେ, ଯେନ୍ ସମାଜ ବ୍ୟବସ୍ଥା ଭିତରେ କି ଆମର ଲୋକମାନକେ ଆଗକେ ଆସିକରି କିଛି କହବାକେ ଦିଆ ନାଇଁ ଯାଉଥାଇ, ଆମର ଲୋକକେ ପାଠ ପଢ଼ବାର ସୁବିଧା ନାଇଁ ଦିଆ ଯାଉଥାଇ, ଆମର ଲୋକକେ ରାସ୍ତାରେ ଚାଲବାର ସୁବିଧା ନାଇଁ ଦିଆ ଯାଉଥାଇ, ତ ସେହି ସାମାଜିକ ବ୍ୟବସ୍ଥାକେ ଚ୍ୟାଲେଞ୍ଜ କରି କରି ବାବା ସାହେବ ତାଙ୍କର ଯେନ୍ ଅନ୍ଧକାରରୁ ପ୍ରକାଶ ଆଡ଼କେ ତାଙ୍କର ଗତି ବଢ଼ାଲେ। ଆଉ ସେ ତାଙ୍କର ଅନ୍ଧକାରରୁ ଯେନ୍ ପ୍ରକାଶ ଆଡ଼କେ ଗତି ଦେଲେ, ସେହି ଗତି ଆମକେ ପ୍ରେରଣା ଦେଲା, ଆମର ସମାଜକେ ଆଜିର ଯୁଗରେ ପ୍ରେରଣା ଦେଲା ଯେ ଆମର ସମାଜ ବି ଆଗକେ ଯିବାର କଥା ବୋଲିକରି। ତ ଏଇ ହିସାବେ ଆମେ ଆଜି ଭାବୁ କି ଆମର ସ୍ଥିତି କେନ୍ ଜାଗାରେ ଅଛେ, ଆମେ ଆଜି ଭାବୁ କି ଆମେ କେନ୍ ଜାଗାରେ ଠିଆ ହେଇଛୁଁ ଆଉ ଆମକେ କେନ୍ ଜାଗାକେ ଯିବାର ଅଛି। ଆମର ପାଖେ ଯଦି ସୁବିଧା ସୁଯୋଗ ଅଛେ, ନିହାତି ହିସାବେ ଆମେ ପ୍ରକାଶରେ ଅଛୁଁ, କିନ୍ତୁ ସେଇ ପ୍ରକାଶରୁ ଆମେ ଆଉ ପ୍ରକାଶକେ ଯାଇ ପାରୁଛୁଁ କାଏଁ, ସେଟାକେ ଭାବବାର ଦରକାର ଅଛି। ଯଦି ଆମର ପାଖେ କିଛି ସୁବିଧା ସୁଯୋଗ ନାଇଁନ, ଆଉ ଆମେ ଗୁଟେ ଅଲଗା ପରିସ୍ଥିତିରେ ଜନମ ହେଇଛୁ, ଯେନେ କି ଆମକେ ଅସୁବିଧାର ସମ୍ମୁଖୀନ ହେବାକେ ପଡୁଛେ, ତ ସେନୁ ଆମେ ପ୍ରକାଶକେ ଯିବାର ଲାଗି ଆମର ଏଫର୍ଟ କାଣା ହଉଛେ, ଆମର ପ୍ରୟାସ କାଣା ହଉଛେ, ସେଟାକେ ଆମେ ନିହାତି ହିସାବେ ଭାବବାର ଜରୁରୀ ଅଛେ। ଆଉ ଇ ହିସାବରେ ଆମର ମାତା ପିତା, ତାର ସାଙ୍ଗେ ସାଙ୍ଗେ ଆମର ପିଲା ଛୁଆ ମାନଙ୍କର କର୍ତ୍ତବ୍ୟ ଏଇଟା ହେବାର ଅଛେ କି ଆମେ ଆଗକେ କେନ୍ତା ବଢ଼ି ପାରମା, ସେଥିର ଉପରେ ଚିନ୍ତା କରବାର ଅଛେ। ତ ଅନ୍ତିମରେ ମୁଇଁ ଗୁଟେ କାହାଣୀ କହେମି, ଯେନ୍ କାହାଣୀ କି ଆମକେ ମାନକେ ଆମର ବିଚାରକେ ସ୍ୱତନ୍ତ୍ର ବନାବାର ଲାଗି, ଆମର ବିଚାରକେ ବନେଇ ରଖବାର ଲାଗି ମଦତ କରବା, କିମ୍ବା ଆମେ ସେଟାକେ ଭାବି ପାରମା କି ଆମେ କେନ୍ତା ହିସାବେ ବଞ୍ଚୁଛୁଁ। ତ ଏଇଟା ବହୁତ ଜାଗାରେ ମୁଇଁ କହିଛେଁ, ଆଉ ଇନେ ବି କହବାର୍ ଲାଗି ଚାହୁଁଛେଁ କି ଗୁଟେ ବ୍ୟାପାରୀଟେ ବଜାରକେ ଯିବା ଦୁଇଟା ପକ୍ଷୀ କିଣବାର୍ ଲାଗି। ତ ତ ସେ ଯିବା ଆଉ ଦେଖବା ଯେ ଦୁଇଟା ପକ୍ଷୀ, କେନ୍ କେନ୍ ପକ୍ଷୀକେ ନେଲେ ମତେ ଭଲ୍ ଲାଗବା ବୋଲି। ତ ସେ ଯିବା ଆଉ ଦେଖବା ଯେ ଗୁଟେ ମିଟୁ ଅଛେ। ମିଟୁ ବୋଲେ ବୁଝି ପାରୁଛନ୍ ତ ସବେ? ତ ମିଟୁ ଅଛେ, ଶୁଆ ଯେନ୍ଟା କି କହୁଛୁଁ। ତ ସେ ଶୁଆ ଗୁଟେ କିଣବା, ଆଉ ଗୁଟେ କିଣବା କି କୁକୁଡ଼ା ଗୁଟେକେ କିଣି କରି ଆନବା। ତ ଦୁଇଟା ପକ୍ଷୀକେ ସେ କିଣି କରି ନେଇକରି ଆନବା ଆର୍ ତାର୍ ଘରେ ରଖବା। ତ ଶୁଆର୍ ଲାଗି କାଣା କରବା ସେ? ମିଟୁର୍ ଲାଗି କରବା କି ଗୁଟେ ସୁନାର ପିଞ୍ଜରାଟେ ବନାବା, ଆଉ ସେ ପିଞ୍ଜରାରେ ତାକେ ବଢ଼ିଆ ସେଓ ଦେବା, ତାକେ ଟମାଟର ଦେବା, ତାକେ ବଢ଼ିଆ ବଢ଼ିଆ ଖାଇବାର୍ ଲାଗି ସବୁ ସାମାନ ଫଲମୂଲ ଦେଇକରି ତାକେ ରଖବା। ଆଉ କୁକୁଡ଼ାକେ କାଣା କରବା କି ଗୁଟେ ରସିରେ ନେଇକରି ତାକେ ଗୁଟେ କବାଟ କୁନେ ତାକେ ବାନ୍ଧି ଦେବା ରସିରେ, ଆଉ ସେ ରସିରେ ବାନ୍ଧଲା ପରେ ତାକେ ଖୁଦ୍ ଦୁଇ ମୁଠା ଦେଇକରି ତାକେ ଦେଇଦେବା। ତ 2-4 ଦିନ ସେନ୍ତା କରଲା ପରେ କୁକୁରାକେ ସେ କାଣା କରବା କି ନି, ହଁ, 2-4 ଦିନ ହେଲାନ ତ କୁକୁରାକେ ମୁଇଁ ଢିଲି ଦେସି, ତାକେ ମେଲି ଦେସି, କୁକୁରା ତାପରେ ଯିବା ଆଉ ଚରି ବୁଲି କରି ରହବା ବୋଲି। ତ ସେ କାଣା କରବେ, କୁକୁରାକେ ଢିଲି ଦେବେ। ତ କୁକୁରାକେ ଢିଲି ଦେଲା ପରେ କୁକୁରା ଯିବା ଆଉ ସନ୍ଧ୍ୟାରେ ତାର୍ ଘରେ ଆସବା ରହବା। ତ ଏନ୍ତା 2-3 ଦିନ ହେବା, ତ କୁକୁରା ଆସିକରି ତାକର୍ ଇଆଡ଼େ ସିଆଡ଼େ ହଉଥିଲେ କୁକୁରାକେ ତାକେ ଯା ରେ ଭାଗ ପଲା ଏନ୍ତା କରି କହଲା ପରେ ବି ସେ କୁକୁଡ଼ା କାଁ କରବା, ସେ ସବୁବେଲେ ସନ୍ଧ୍ୟାରେ ଆସିକରି ତାର୍ ଘରେ ରହବା ଆଉ ସେନେ ଅଣ୍ଡା ବି ଦେବା। ତାପରେ ଶୁଆକେ କାଣା କରବା? ଶୁଆକେ ମାସେ 2 ମାସ ହେଇଗଲା। ତ ଶୁଆକେ ମାସେ 2 ମାସ ହେଲା ପରେ କାଣା କରବା, କୁକୁଡ଼ାକେ ତ ମୁଇଁ ଢିଲି ଦେଲି ଯେ ସେ ଯାଇକରି ଆଏଲା ଆର୍ ମୋର୍ ପାଖେ ରହଲା। ତ ମୁଇଁ କାଁ କରସି, ଶୁଆକେ ବି, ମିଟୁକେ ବି ଢିଲି ଦେସି, ତାର୍ ପିଞ୍ଜରାରୁ ଟିକେ ଗେଟ୍କେ ଓପନ୍ କରିଦେସି ଯେ ସେ ଯିବା ଆରୁ ବୁଲି ବୁଲା ହେଇକରି ଆସବା ଆରୁ ରହବା ବୋଲି। ତ ଯେତେବେଲେ ସେ ମିଟୁର ତାର୍ ପିଞ୍ଜରାର ତାର୍ ଗେଟ୍କେ ଖୋଲି ଦେଇଛେ, ତ ମିଟୁ କାଣା କରିଛେ, ବାହାରି କରି ଉଡ଼ି ଯାଇଛେ। ବାହାରି କରି ଉଡ଼ି ଗଲା ପରେ ସନ୍ଧ୍ୟା ହେଇଛେ। ସନ୍ଧ୍ୟା ହେଲା ପରେ ଦେଖିଛେ କି ମିଟୁ ଆରୁ ନାଇଁ ଆସିନ, ନାଇଁ ଫିରି ମିଟୁ। ମିଟୁ ପଲେଇ ଗଲା। ସେ ଦେଖିଛେ, ବାଟ ଚାହିଁ କରି ଦେଖୁଛେ ଯେ ସେ ମିଟୁ ଆସବା ଆସବା ବୋଲି କରି, ସେ ମିଟୁର ଆଉ ଦେଖା ନାଇଁ। ତ ମିଟୁ କାଣା କଲା? ପଲେଇ ଗଲା। ଆଉ କୁକୁଡ଼ାକେ କାଣା କରୁଛେ, ସେ ଡେଲି ଆସିକରି ସେ ଅଣ୍ଡା ଦଉଛେ, ଆଉ ସେ ଅଣ୍ଡାକେ ସେମାନେ ମସ୍ତ ଭାଜି ଭୁଜା କରି ଖାଉଛନ୍। କେତେବେଲେ ଅମଲେଟ ବନଉଛନ୍, କେତେବେଲେ ଭୁଜିଆ ବନଉଛନ୍, ଆଉ କେତେବେଲେ ତରକାରୀ ବନଉଛନ୍। ତ ଇ କାହାନୀ କହବାର ଅର୍ଥ ହଉଛେ କି ଦୁଇ ପ୍ରକାର ମାନସିକତାର ଲୋକକେ ଆମେ ଦେଖିପାରୁଛୁଁ। ଗୁଟେ ମିଟୁ ଭଲିଆ ସ୍ୱତନ୍ତ୍ର ରହବାର ଚିନ୍ତାଧାରା କରୁଥିବାର ବ୍ୟକ୍ତି। ମିଟୁ କାଣା, ତାକେ କେବେ ବେଲେ ବି ବନ୍ଧନ, ତାକେ କେତେବେଲେ ବି ସ୍ଲେଭେରୀ ପସନ୍ଦ ନାଇଁ। ସେ ସବୁବେଲେ ସୁଯୋଗ କାଣା ଖୋଜୁଛେ, ସେଇ ବନ୍ଧନରୁ କେନ୍ତା କରି ମୁକ୍ତ ହେବା। ଆର୍ କୁକୁଡ଼ା କାଣା କରୁଛେ? କୁକୁଡ଼ାକେ ତୁଇ ଯା ବୋଇଲେ ବି ସେ ନାଇଁ ଯିବାର, ଆସିକରି ସେ ତାର୍ ଘରେ, ତାର୍ ମାଲିକର ଘରେ ଏକା ଅଣ୍ଡା ଦଉଛେ। ତ କାଣା ଆମର୍ ମାନସିକତା ସେ ଭଲିଆ ଅଛେ କାଏଁ? ଯେନ୍ ସଂସ୍କୃତି, ଯେନ୍ ପରମ୍ପରା ଆମକେ ସବୁବେଲେ ଧିକ୍କାର କରୁଛେ, ସେ ସଂସ୍କୃତି ପରମ୍ପରାକେ କାଣା ଆମେ ସବୁବେଲେ ଧରିକରି ରଖିଛୁଁ, ନା ଆମେ ସେ ସ୍ୱତନ୍ତ୍ର ମିଟୁ ଭଲିଆ ଆମର୍ ବିଚାରଧାରାରେ ଆମର୍ ପ୍ରୋଗ୍ରେସ ଲାଗି, ଆମର୍ ଜୀବନ ଜୀବିକାକେ ଯେନ୍ତା କରି ଆଗକେ ବଢ଼ାବା, ସେ ଜିନିଷଟାକେ ଆମେ ଧରିକରି ରଖିଛୁଁ? ତ ଏଇ ଦୁଇଟା ବିଚାରଧାରାକେ ଆପଣମାନଙ୍କର ପାଖେ ମୁଇଁ ଛାଡ଼ଲି। ଆପଣମାନେ ବିଚାର କରୁନ୍ କି ଆପଣଙ୍କର ମାନସିକତା କାଣା ଏ, ଆମର୍ ମାନସିକତା କାଣା ଏ। ଆମେ ସ୍ୱତନ୍ତ୍ର ହିସାବେ ବଞ୍ଚବାର୍ ଲାଗି ଚାହୁଁଛୁଁ ନା ଆମେ ଗୁଲାମ ହେଇକରି ବଞ୍ଚବାର୍ ଲାଗି ଚାହୁଁଛୁଁ? ତ ମୁଇଁ ଇନେ ରହୁଛେଁ। ଆମର୍ ଭାଇମାନଙ୍କର ଯେନ୍ କଲା ଅଛେ, ଯେନ୍ ସଦ୍ଧମ୍ମ ପାଠଶାଲା ମାଧ୍ୟମରେ ଯେନ୍ ସ୍କିଲ୍ ସେମାନେ ହାସଲ କରିଛନ୍, ସେଟା ଆମର୍ ପାଖକେ ପରିବେଷଣ କରବାକେ ଯାଉଛନ୍। ତ ମୁଇଁ ଆପଣମାନକେ ବେଶୀ ବୋର୍ ନାଇଁ କରେ, ଇନେ ରହୁଛେଁ। ସମସ୍ତଙ୍କୁ ଜୟ ଭୀମ, ନମୋ ବୁଦ୍ଧାୟ।